ଦେଖ, ଗୁରୁ ମହିମା ଅଲେଖ, ଯେନ୍ ଭିଡିଓ ମାନେ ମୁଇଁ ବନଉଛେଁ, ଭାଇମାନେ ଏନ୍ତା କମେଣ୍ଟ ଦେଲେ ମତେ କହ କହ ବାଗି ଲାଗ୍ବା, ଆର୍ ମତେ ବି ଉସତ୍ ଲାଗ୍ବା। ଯେତେବେଲେ ଉସତ୍ ଲାଗ୍ବା, ମତେ ବି ଯେନ ଶୁଇଥିମି ବି ହେତଉଥିମି ତମର୍ କଥାମାନକୁ। ବେଲେ ଗୁଟେ ଜଗନ୍ନାଥ ମହାପୁରୁ ଗୁଟେ ନିଷଧର୍ ଗୁଟେ ଚରିତ୍ରଟେ ଶୁନ। ଯେ ଗୁଟେ ବୁଢ଼ାର୍ ତାର୍ ତିନିଟା ପିଲା ଥିଲେ। ଯେ ଦୁଇଟା ପାଠ୍ ପୁଠି ପଢ଼ିକରି କମେଇ କୁଟେଇକରି ଖାଇଲେ ଆର୍ ମଝିଆଟା ମହା ନିଷଧଟା। ସେ ଯେନ୍କେ ତାର୍ ବୁଆ ବରଗିଲେ ବି ଯାଏ ନାଇଁ, କିଛି କରେ ନାଇଁ, ଖଟେ ଶୁଇଥାଏ, ଶୁଇବା ଆର୍ ଗାଧିକରି ଆଏଲେ ଖାଲି ଖାଏବା। ତାର୍ ଦଦା ବଏଲା ତାର୍ ବୁଆକେ, "ହଏ ଗୋ, ହେ ମୋର୍ ମଝିଆ ଭାଇ ବସିଥିବା ନ ଯେ, ଆମେ କେତେ କମେ କମେ ତାହାକେ ପୁଷ୍ମୁ। ତୁଇ ଜମିନ୍ ବାଡ଼ି ଭାଗ୍ ବଟା କରିଦେତୁ ବଏଲେ, ଆମର୍ ପରି କୁଟୁମ୍କେ ନି ପୁଷ୍ତୁ କା?" ବଲି କହେଲା। ଠିକ୍ କହୁଛୁ, ଦେଇଦଉଁ, ବିହା କରିଦଉଁ ବଏଲେ ବିହା ବୁହି କରିଦେଲେ। ଆରୁ ଏତ୍କେ ଜମିନ୍ ବାଡ଼ି ଭାଗ୍ ବଟା କରିଦେଲେ। ନିଷଧ ରଜା ବାଗିର୍ ଦିଶୁଛେ, ବନେ ଘରଟାକୁ ବିହା କରିଦେଲେ। ଆର୍ ତାହାକେ ଦେଇଦେଲେ। ତାହାକେ ଯେତେବେଳେ ବିହା କରିଦେଲେ, ତିନିଟା ଛୁଆ ହେଇଗଲା। ତିନିଟା ଛୁଆ ତକ୍ ସେ ବୁଆସେନ୍ ତାର୍ ମା ଘରନୁ ଆନିକରି ଖୁଏଇ ପିଏଇ କରି ତାର୍ ଶାଶ୍ ଶଶୁରନୁ ମାଗି ଯାଚି କରି ରଖ୍ଲା। ଯେତେବେଲେ ତାର୍ ଶାଶ୍ ଶଶୁର୍ ମରିଗଲେ, ଆର୍ ନି ପାର୍ଲାନ ସେ ପିଲାମାନକୁ ପରିପୋଷଣ କରି। ନାଇଁ ପାର୍ଲା କି ଝକେର୍ କଲା 3 ଦିନର୍ ମୁହେଁ ଯେ ଗୁଟେ ଘରକେ ଗଲା ଯେ ମାଣ୍ଡେ ଚଉଲ୍ ପାଏଲା, ଆନ୍ଲା ରଖ୍ଲା, ଆର୍ ଘରେ ନୁର୍ଲା ଯେ କାଠ୍ ଝାଟି କେହି ନି ପାଏଲା। କାଠ୍ ଝାଟି ଯେତେବେଲେ ନି ପାଏଲା, ନିଷଧ ପିଣ୍ଡା ଦିନ ବଇଛେ, ଆରୁ ଗଲା, "ହରେ ଗାଁର୍ ଶୁଆ, ମତେ ତୁଇ ଯାହା ମାଏଲୁ ମାଏଲୁ, ମୋର୍ ଛୁଆ ତିନିଟାକେ ତୁଇ ମାଏଲୁ" ଗଲା, ଠୁକି ଦେଲା ବାଢ଼ୁନ୍ ତିନ୍ ଖୁଚା। ତିନ୍ ଖୁଚା ଯେତେବେଲେ ବାଢ଼ି ଦେଲା କି ନିଷଧ ମୁହଁକେ ଏନ୍ତା କରିଦେଲା। "କାଁ ହେଲା ଯେ ଗୋ ଲାଗୁଛ?" ବଏଲେ କି, "ଆଗୋ ବୁଆ, 3 ଦିନ୍ ହେଲାନ ଝାଟି ଗୁଟେ ନି ପାଏବାର୍, ଚଉଲ୍ ମାଣ୍ଡେ ମାଗି ଆନିଛେଁ, ଆର୍ ଥିର୍ ପେଟ୍ ଉହ୍ଲାବାର୍ ଲାଗି ଯା ତ ରେ ଗଜା ବଇସା ଝାଟି ଗୁଟେ ଆନବୁ ବଏଲେ ବି ଠୁସ୍ ନି କରବାର୍ ରୋ ବୁଆ। ମୋର୍ ଜୀବନ୍ ନି ରଖେ, ମୋର୍ ଜୀବନ୍ ଗୁଏଁ ଦେମି" ବୋଲଛେ ଆର୍ କାନ୍ଦଲା। ନିଷଧ ଏତ୍କେ ବଏଲା, "ହଁ, ହଁ, କାଁ ହେଲା ଯେ କାନ୍ଦୁଛୁ? ମୁଇଁ ଆନିଦେମି କାଠ୍, ତୁଇ ଯା, ଘରକେ ଯା" ବଏଲା। ଇ ଭାବଲା, ଭୋଗ୍ ଭୁଗା ଲଗେଇକରି ଜଗନ୍ନାଥ ମନ୍ଦିର୍ ତୁ ବାହ୍ମନ୍ ଯାଉଛେ ଆରୁ ନିଷଧ ଭାବଲା ଆରୁ ଯେନ୍ ବାହା ଏଡ଼େ ଏଡ଼େଟା ଯେନ୍ ଅଛେ, ଏ ଦୁଇ ବାହାକେ ଫଲକେ ଆନଲେ ତ ଭାତ୍ ତୁନ୍ ହେଇଯିବା, ଆରୁ ଛୁଆ ପୁତା ମନ୍କେ ମନ୍ ଖାଇବେ ପିଇବେ, ଏଟା ତ ଗଛର୍ ମୂର୍ତ୍ତି ବଏଲା, ଆର୍ ରହ ମୁଇଁ କାଠ୍ ଆନିଦେମି ବଏଲା। ବାହ୍ମନ୍ ଯେତେବେଲେ ପଲେଇଗଲା, ଠକଉତା ଏନ୍ତା କରି ଟାଇଟ୍ ଖାପିକିରି ଗଲା କି ମନ୍ଦିର୍କେ ସମିଗଲା, ଆର୍ କୁଢ଼େର୍ ଗୁଟେ ନେଇଥାଏ, ମୂର୍ତ୍ତିକେ ବୁହିଲା ଆରୁ ମନ୍ଦିରର୍ ପଛ୍ ଗୁଟେ ଭନାନ ନେଇକିରି ପକେଇଦେଲା। ପକେଇ ଯେତେବେଲେ ଦେଲା, ୟା ଲେହେଟିକିରି ଚୋଟ୍ ଉଚାବାର୍କେ କରୁଛେ କି ଶଙ୍ଖ ଚକ୍ର ଗଦା ପଦ୍ମ ଦେଖେଇଦେଲେ ଜଗନ୍ନାଥ ମହାପ୍ରଭୁ। "ରେ, ଲୋକ୍ ଏଡ଼େ ବଡ଼୍ ଦେଶ୍ ଭକୁଆ ଯେ ମତେ ପୂଜା କରୁଛନ୍, ଆର୍ ରଥେ ବସେଇକରି ଘିଚୁଛନ୍, ଆର୍ ତୁଇ ମତେ ବିଶ୍ୱାସ୍ ନି କରବାର୍ ଆରୁ କୁଢ଼େର୍ ଧରିକିରି ଚିରୁଛୁ। ତୁଇ ମତେ ଯେତେବେଲେ ଅବିଶ୍ୱାସ୍ କଲୁ, ଆଜୁ ତୁଇ ମତେ ବିଶ୍ୱାସ୍ କର୍, ଆର୍ କାଣା ମାଗୁଛୁ ଯେ ମତେ ବର୍ ମାଗ୍" ବଲିକରି ଜଗନ୍ନାଥ ମହାପ୍ରଭୁ ନିଷଧକେ କହେଲା। ନିଷଧ ବଏଲା, "ମୁଇଁ ସବୁଦିନେ ଯେନ୍ତା ବସିକିରି ଖାଏମି, ମତେ ସେ ବର୍ଟେ ଦିଅ ମହାପ୍ରଭୁ, ଆର୍ ତମକୁ କିଛି ନି ମାଗେ" ବଏଲା। ଜଗନ୍ନାଥ ମହାପ୍ରଭୁ ବଏଲେ, "ବାବୁରେ, ତୁଇ ବସିକରି ଯଦି ନି ଖାଏବୁ ବଏଲେ ନି ହୁଏ, ଗୁଟେ କାମ୍ କରବୁ ତୁଇ।" "କାଏଁ କାମ୍ କରବୁ?" "ତୁଇ ସକାଲୁ ମୁଡ଼ିଆଟେ ମାରବୁ ମୋର୍ ନାଁରେ, ଆର୍ ବେଲବୁଡ଼ାକେ ମୁଡ଼ିଆଟେ ମାରବୁ। ଆର୍ ତୋର୍ କରିଆ ମତେ ଦେ, ଯେତେ ଖାଏଲେ ତୋର୍ ଜୀବନ୍ ଥିବାର୍ ତକ୍ ନି ସରେ" ବଏଲା। କରିଆକେ ଦେଇଦେଲେ। ନିଷଧ ଦେଇଦେଲା। ଫାଲେକେ ଚଉଲ୍ ବୁଚକେ ଗଁଠେଇ ଦେଲେ, ଆର୍ ଫାଲେକେ ଦାଏଲ୍ ବୁଚକେ ଗଁଠେଇ ଦେଲା। "ଇଟା ନେ, ଯା, ତୋର୍ ଜୀବନ୍ ସାରା ଖାଏବୁ।" ସେ ବୁଚକା ଧରିକିରି ଆଏଲା ବେଲକେ ସେ ତାର୍ ବୁଆସେନ୍ଟା କାର୍ ଘରକେ ଝାଟି ମାଗି ଯାଇଛେ, କାଠ୍ ଝାଟି। ଘରେ ନାଇଁନ। ଇ ନେଲା ଏଡ଼େ କୁଠୁଲ୍ ଯୁଡ଼େ ଅଛେ, ଗୁଟେ କୁଠୁଲ୍ ତିନ୍ ଚଉଲ୍‌କେ ରୁକିଦେଲା, ଆର୍ ଗୁଟେ କୁଠୁଲ୍ ତିନ୍ ଦାଏଲ୍‌କେ ରୁକିଦେଲା, ଆର୍ ବସିକିରି ଆସିକରି ପିଣ୍ଡା ତିନ୍ ବଇଛେ ବେ। ଇ ଟାଇମ୍‌କେ ଗୁଟେ ଘରେ 3 ଦିନ୍ ତକ୍ ନି ରାନ୍ଧବାର୍, କାଠ୍ ଭାର୍ ଫାନ୍ଦିକିରି ସେ ରଖିଛେ। ହରେ, ପିଲା ଛୁଆ ଯୁଡ଼େ ଅଛନ୍, ମୁଇଁ 3 ଦିନ୍ ତକ୍ ହେଲାନ ନି ରାନ୍ଧବାର୍। ବଏଲେ କାଠ୍ ବିକିକିରି ଆନ୍ଲେ ଛୁଆ ପୁତା ଖୁଆତି କିନି? ହଁ, ପୁଟୁର୍ ପୁଟୁର୍ କରୁଛେ କାଁ, ମୁଇଁ ନଉଛେଁ ବଏଲା। କାଠ୍‌କେ ବୁହିଲାରୁ, କାଠ୍ ଘିନ ଗୋ, କାଠ୍ ଘିନ ଗୋ ବୋଲିଛେ, ସେ ନିଶଦର୍ ମୁହେଁ ପଡ଼ିଗଲା। ନିଶଦ୍ ବଏଲା, ବାବୁରେ, କେତେ ନେବୁ କାଠ୍ ଭାର୍? ଆଜକା ଦାମ୍ କାମ୍ କିଛି ନାଇଁ ରେ ବାବୁ। ଚଉଲ୍ ମୋର୍ ଦିନେକର୍ ଖର୍ଚ୍ଚା ହେଲେ ମୁଇଁ କାଠ୍ ଦେଇଦେମି, ଆର୍ ମୁଇଁ ପଲାମି। ଆରୁ ମୋର୍ ବହୁ ସଉକ୍ କିଛି ନାଇଁନ ବଲିକିରି କହେଲା। ଠିକ୍ ଅଛେ, କାଠ୍ ରଖ୍। କାଠ୍‌କେ ଏତ୍କେ ରଖିଦେଲା। ସେ ଆଡ଼ୁ ଏଛେ ସେ ନିଶଦର୍ କନିଆ ଆଏଲାରୁ, ଏ, ଇ କାଠ୍ ନେ ଭାର୍, ଭାର୍ ନେ। ମାଫି ଦେବା ହେ ଲୋକ୍ ଯେ ରଖ୍ମି? ଦେ ଦେ, ଚଉଲ୍ ଅଡ଼େ ଦେ ଦେ, କାଁ ହେବା? ଚଉଲ୍ ମାନେ ମୁଇଁ ମାଗି ଆନିଛେଁ, ଆର୍ ଚଉଲ୍ ମାନେ ଦେ ଦେ ତୁଇ ବୋଲୁଛୁ, କେନ ପାଏମି ଯେ ଚଉଲ୍ ଦେମି? ଏ କୁଠୁଲ୍‌କେ ଦେଖବୁ ଯା। କୁଠୁଲ୍‌କେ ଦେ ଦେ ବଏଲେ ଦେଖବୁ ଯା ବଏଲା କେ କୁଠୁଲେ ଚଉଲ୍, ଇ ହେ ବୁଆ ଗୋ, କେନ ପାଏଲା ରେ ବଏଲା। ଆଏଲା ଆର୍ ଚଉଲ୍ ଅଡ଼େ ଦେଇଦେଲା। ଚଉଲ୍ ଅଡ଼େ ଦେ ଦେ ବଏଲେ ଦେଇଦେଲା। ନିଶଦ୍ ବଏଲା, ଏ, ଦାଏଲ୍ ଦିଟା ଦେ ଦେ, କାଲୁ ମୁଇଁ ପରଦିନ ପରେ ନି ରାନ୍ଧବା, ତାର୍ ଛୁଆ ପୁତା ଖାଏବେ। କେନ୍ ପାଏମି ଦାଏଲ୍? ଆର୍ ଗୁଟେ କୁଠୁଲ୍‌କେ ଦେଖବୁ ଯା। ଗଲା ବେଲକେ ଫେର୍ ସେଦିନ ଦାଏଲ୍ କୁଠୁଲେ ହେଇଛେ ଭଗବାନ୍ ଦେଲାଟା, ଫେର୍ ଉଞ୍ଜିଲେ ଧଏଲା ଆର୍ ଦେଇଦେଲା। ଦେଇଦେଲା କି ସେ ଲୋକ୍ ବି ଉସତ୍ ହେଲା, ଗଁଠ୍ ହେଲା ଆର୍ ପଲାଲା। ପଲାଲା। ଇ ଏତ୍କେ ସେ ଦାଏଲ୍ ଭାତ୍ ତ ରାନ୍ଧିକିରି ମହାପୁରୁଷ୍ ଦେଲାଟା କେଚାନ୍ ଦେଲେ, ସେ ତାର୍ ତିନି ଛୁଆ ଆର୍ ଦୁହି ଲୁକ ଯେ ପୁରା ପୁରା ବେଗିରି ଧୁମା ହେଇକିରି ଏନ୍ତା କମାନି କରିଦେଲା ସେ ବୁଆସେନ୍ ଯେ, ଯାର୍ ଚଉଲ୍ ଖଙ୍ଗଲେ ସେନକେ ଘିନି ଆସ। ସେ ଖଁଡ଼େକେ ଖଁଡ଼େ ସବୁଦିନେ ଅଛେନ। ଏନ୍ତା ଏନ୍ତା କରି ତାର୍ ସୁନା ରୂପା ଟଙ୍କା ପଏସା ସବୁ କରିଦେଲା। ଆରୁ ଯେତେବେଲେ ଦାମକିଆ ଶାଢ଼ୀ ପିନ୍ଧିକରି ଝାଡ଼ା ଗଲେ, 8ଟା କି 10ଟା ବୁଆସେନ୍ ମାନେ, ଆଗୁ ଆଗୁ ଚାଲୁଛେ ନିଶଦର୍ କନିଆ, ପଛେ ପଛେ ଯଉଛନ୍ ଫେର୍ ଗୁଡ଼ାଦୋ। ସେମାନେ ବୋଇଲେ, ଦେଖ୍ ତ ରେ, ଫଟାଟା ପିନ୍ଧୁଥିଲା, ମାଗି ମାଗି ଛୁଆମନକୁ ଖୁଅଉଥିଲା, ଆର୍ ସାଜୋ କେତେ ପିନ୍ଧିଲା, ଆର୍ କେନ୍ତା କପଟା ପିନ୍ଧିକରି ଆମର୍ ଆଗମୁଣେ ଯଉଛେ, ଦେଖ୍ ତ ଇଟା। କେନ ପଉଛେ ଗାଇ? ବୋଇଲେ ପଚରାମା ତ ବୋଇଲେ। ଝାଡ଼ା ଝୁଡ଼ି ବସଲେ ଆର୍ ଯେତେବେଲେ ଗୋଜ୍ ହେଇ ଆଇଲେ, ହରେ, ତୁଇ ଭୁକା ମରି ଯାଉଥିଲୁ, ଆର୍ କେନ ପାଇଲୁ ଯେ ଦାମକିଆ କପଟା ସୁନା ରୂପା ଘିନଲୁ ବୋଲିକିରି ତାହାକେ କହେଲେ। ସେ ବଏଲା, କେନୁ ଯେ ଆମର୍ ମୁନୁଷ୍ ଆନିଛେ ରେ, ଯେତେ ଖାଇଲେ ବି ନି ସରବାର୍, ଯେତେ ବିକଲେ ବି ନି ସରବାର୍ ବୋଲିକିରି କହେଲା। ହଁ, ପଚରାବ ତ ଆର୍ କାଲ୍‌କେ କହେବ ବଏଲା। ଠିକ୍ ଅଛେ, ଗଲେ, ତେଲ୍ ଫୁଲ୍ ଟିକେ ନିଶତ୍‌କେ ମଖେ ମୁଖା ଦେଲା। ଆରୁ ଏତ୍‌କେ ତେଲ୍ ଫୁଲ୍ ମଖେ ମୁଖା ଦେଲା ଆରୁ ବଏଲା, ଆଗୋ, ତୁମେ ଇଟା କେନ ପାଏଲ ଯେ ଗୋ, ଯେତେ ଖାଇଲେ ବି ନି ସରବାର୍ ବଏଲା। ସେ ଯେନ୍ ପାଏନ୍ ଯେନ୍ ବରସିଲା 3 ଦିନର୍ ମୁହେଁ, ମତେ ଯେନ୍ ତିନି ମାଢୁନ୍ କୁଚା ମାରିଦେଲୁ କେଁ। ରାଗେ ଗଲି ଜଗନ୍ନାଥ ମନ୍ଦିର୍‌କେ, ମହାପ୍ରଭୁ ଭୋଗ ଲଗେଇକରି ବାହ୍ମଣ ପଲାଲା କି, ତାହାକେ ବୁହିଲି ଆର୍ ନେଲି ଆର୍ ଚିର୍ମି ବୋଲିକରି ଏନ୍ତା ଯେତେବେଲେ ମୁଚାଲି, ମତେ ନିଚିର୍ ନିଚିର୍, ତୁଇ ଜାଣା ମାଗୁଛୁ ମାଗ୍ ପଛେ ଦେମି ବଏଲା। ଯେ ଜାଣା ମାଗୁଛୁ ମାଗ୍ ବଏଲା କି ବସିକିରି ଯେନ୍ତା ଖାଏଲେ ନି ସରବା, ସେଟା ଦେ ବଏଲେ କି ଭଗବାନ ହେଟା ଦୁଇ ବୁଚକା ଦେଇଛନ୍, ହେଟା ଆନିଛେଁ ବୋଲିକରି ସବୁ କଥା ଦେଲା କହି। ବେଲ୍ ବୁଡ଼ଲା, ଝାଡ଼ା ଗଲା, ଝାଡ଼ା ଝୁଡ଼ି ବସା ବୁସି କଲେ, ଆର୍ ଗୋଜ୍ ହେଇକରି ସେ ମନେ ପଚରାଲେ, କେନ ପାଏଲ ଯେ ଯେତେ ଖାଏଲେ ନି ସରବାର୍ ରେ ବଏଲା। ପାଏନ୍ ଝକେର୍ କଲା କି ସେ ମୁନୁଷ୍‌କେ ଆମର୍ କାଠସୁଆ କାହିଁନି ଯଉଛୁ ବୋଲି ଆର୍ ଠୁକିଦେଲି ବାଢ଼ୁନ୍ ଖୁଚା ତିନ୍‌ଟା, କାଠ୍ ଖୁଟ୍ ନାଇଁନ ବଏଲି କି। ଗଲା ଆରୁ ଜଗନ୍ନାଥ ମହାପ୍ରଭୁକେ ପରେ ଭୋଗ ଲଗେଇକରି ବାହ୍ମଣ ପଲାଲା କି ଚିର୍ମି ବଏଲା କି ତ ମତେ ନି ଚିର୍, ତୁଇ ଯେତେ ଖାଏଲେ ନି ସାରି ପାରୁ ଦେମି ବଏଲା କି ହେଟା ମହାପ୍ରଭୁ ପରେ ଦୁଇ ବୁଚକା ଦେଇଛନ୍ ବୋଲିକରି ଦେଲା କହି। କହି ଯେତେବେଲେ ଦେଲା, ସେ ଆଠଟା କି ନଅଟା ବୁଆସେନ୍ ଯେନ୍ ଶୁନୁଥିଲେ, ଏଜେ ଘରକେ ପଲେଇ ଆଇଲେ। ଘରକେ ପଲେଇ ଆଇଲୁ। ପଲେଇ ଆଇଲେ କି ତାକର୍ ମୁନୁଷ୍ ମାନେ ଯେ ଯେନ ବସିଥନ୍, ସବେ ଜାକେ, ସେ ନିଷାଦ୍ ଭୁକେ ମରି ଯାଉଥିଲା, ମହାପୁରୁକେ ଚିରି ଗଲା ଯେ ଆନ୍ଲା ଆର୍ ଚିରୁଥିଲା, ଏ ଡରେ ଗୁର୍ଦୁଟେ ଦେଇଛନ୍, ଯେତେ ଖାଇଲେ ନି ସରବା, ଯ ତମେ ଚିରି ଯ। ସେ ବୁଲଛେ ତୁଇ ଚିରି ଯା, ସେ ବୁଲଛେ ତୁଇ ଚିରି ଯା, ସେ ବୁଲଛେ ସେ ଚିରି ଯା। ସବେ ଯାକ ବୁଲଛନ୍, ହଏ ରେ, ମହାପୁରୁକେ କେନ୍ତା କରି ଚିରି ଯିମୁ? ଇ ଦେଶ ଯାକି ଲୋକ୍ ମହାପୁରୁ ଯାତ୍ରା କରୁଛନ୍, ଆର୍ ତାହାକେ କେନ୍ତା କରି ଚିରବୁ? ନା, ଚିରି ଯା। ଏନ୍ତା ଏନ୍ତା କରି ସବେ ଡରେ ଡୁରା ଦେଲେ ଆର୍ ଗୁଟେ ନି ଡରେଇ ପାରଲା। ମାରିଦେଲା ଦୁଇ ତିନ୍ ଖୁଚା ତାର୍ ଘାତାକେ, ବାଢ଼ୁନ୍ ଖୁଚା, ସେ ନିଷାଦର୍ କନିଆ ବେଗେ। ମାରି ତ ଦେଲା ଗା, ସତେ କି ମିଛେ ନିଷାଦ୍କେ ଦେଇଛେ ପରେ ଦୁଇ ଗୁଚକା ବଏଲା। ଆର୍ ବାମନକେ କସୁତା ଭୋଗ୍ ଭୁଗା ଲଗେଇ ଲୁଗା ଦେଲା, ଆର୍ ଯେତେବେଲେ ପଲାଲା, ଇ କେଚକିଆ କୁଢ଼େଟେ ଧଏଲା ଆରୁ ଗଲା। ଗଲା କି ମୂର୍ତ୍ତିକେ ବୁହିଲା, ଆର୍ ନେଲା ଆରୁ ପକେଇଦେଲା। ଆର୍ କୁଢ଼େରକେ ବେଟିକେ ଯେତେବେଲେ ଉଚାବାର୍କେ କଲା କି ଶଙ୍ଖ ଚକ୍ର ଗଦା ପଦ୍ମ ଭଗବାନ ଦେଖେଇଦେଲେ। ହରେ ଭକୁଆ, ତୁଇ ତ ଭଗବାନ ଅଛେ ବୋଲି ଭାବୁଛୁ, ପୃଥିବୀରେ ସବେ ସବୁ ଜିନିଷ୍ ଅଛେ ବୋଲି ଭାବୁଛନ୍। ହେ ନିଷାଦ୍ କିଛି ନି ଭାବେ। ମା ନି ବଏଲା, ବୁଆ ନି ବଏଲା, ମେହେଜି ନି ବଏଲା, ଛୁଆ ନି ବଏଲା, ପୁତା ନି ବଏଲା। ତାହାକେ ବିଶ୍ୱାସ କରବା ବୋଲିକରି ତାହାକେ କାନ ଦେଲି ମୁଇଁ ଖାବାର୍କେ, ତୋର୍ ଜୀବନ ଥିବା ତ ଖାଇବୁ ବୋଲି ଦେଲି, ତା ବୋଲି ତତେ ଦେମି କେଁ? ଯା, ତୋର୍ କନିଆ ଘୁଷୁରି ଜନମ୍ ହେବା, ମତେ ଯେନ୍ ଚିରେଇ ପଠେଇଛେ। ଆର୍ ଇ କଥା ତୁଇ ଯଦି କହେବୁ ବଏଲେ ନାରଦ ହେବୁ ବୋଲିକରି ଜଗନ୍ନାଥ ମହାପୁରୁ ଏତ୍କେ ସାପିୟ ଦେଇଦେଲେ ସେ ତାକେ। ପଲେଇ ଆଏଲା, କେଚେ ଆନ୍ଲ, କେଚେ ଆନ୍ଲ, କେଚେ ଆନ୍ଲ ଯେତେବେଲେ ବଏଲା, ନି ପାଇଲି ରେ, ନି ଦେଲେ ରେ, ନି ଦେଲେ ରେ ବୋଲଛେ କି ଏଚେ ଦେଲା କହିକି ତାମାନେ ମରିଗଲା। ଏଚେ ତାର୍ କନିଆ ମରିଗଲା, ଘୁଷୁରି ହେଲା, ମୁଡ଼େ ଟିକାଟେ, ଯେ ମହାପୁରୁକେ ନି ସହେସି ମୁଡ଼େ ପଁରା ଟିକାଟେ ହେସି। ସେ ମେହେଜି ଘୁଷୁରି ଜନମ୍ ହେଲା, ଟିକାଟେ ହେଲା, ଆର୍ ଗାତରା ତରା ସବୁ ମଏଲା ଖାଏଲା ରେ ଧନ ମାନେ, ମୋର୍ ଗଳ୍ପ ସରିଗଲା।